ଜୁହାର କଣ୍ଟାବାଞ୍ଜି, ଫିର୍ ଘେ ମୋର୍ ଗୁଟେ ନୂଆ ଭିଡିଓ ସାଙ୍ଗେ। ଆଉ ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଓହୋ, ଆଜି ଯେନ୍ତା ବର୍ଷା ଯେ ନି କହୁନ, 1:30 ଏତ୍କି ବର୍ଷା ହଉଥିଲା ଯେ ଆମେ ହନୁମାନ ମନ୍ଦିର୍ ଏଇଟା ଆସିକିନା ନୁକିଥିନୁ। ତ ଦେଖ, ଇମାଡ଼େ ବାବାର ବି ଦର୍ଶନ ହେଇଗଲା, ଇନେ ମନ୍ଦିରର ବି ଦର୍ଶନ ହେଇଗଲା। ଆଉ ବହୁତ ଦିନ ହେଲା ମୁଇଁ ମନ୍ଦିର୍ ବି ନି ଯାଇଥିନା। ଦେଖୁନ୍, ଭଗବାନ ଆମେ ଜାଣା ଖୁଜୁଥିସୁଁ ନା, ସେଟା ଅଟୋମେଟିକ୍ ହେଇଯାଏସି। ବହୁତ ଦିନ ହେଲା ମୁଇଁ ନି ବି ଯାଇଥି। ତ ଭଗବାନର କେନ୍ତା ଇଚ୍ଛା, ଦେଖୁନ୍, ଆଜି ବର୍ଷା ହେଲା ଆଉ ଆମେ ସେନେ ଆସିକିନା ହିଁ ନୁକିଥିନୁ। ତ ଦେଖ, କେତେ ବର୍ଷା ହଉଛେ ଆର୍ ଇନେ ବି ନା ଆଜବେଷ୍ଟର ଦିଆହେଇଛେ, ଇନୁ ବି ପାଏନ୍ ପୁରା ଦେଖୁନ୍ କେତେ ସାରା ଗଲି ଯାଉଛେ, ଇନେ ବି ତ ପୁରା ପାଣି ପଡୁଛେ। ଆଉ ଟିକେ ଏନ୍ତା ସାଇଡ୍ ଜାଗା ଥିଲା ବେଲେ ମୁଇଁ ଟିକେ ସେନେ ଅଟକିଲୁ ଆଉ ତାର୍ ପଛେ ଆସ୍ଲୁ। ଦେଖ, ଦେଖେଇ ଦଉଛେ ଏଇଟା କେନ୍ତା ବର୍ଷା ହଉଛେ ଯେ ସବୁଆଡେ ଇନେ ବି ପାଣି ପାଣି ହେଇଯାଇଛେ। ସବୁ ବାହାରେ ଯେତ୍କି ଅଛେ ନା, ସବୁଆଡେ ଖାଲି ପାଣି ହେଇଯାଉଛେ। ଖାଲି ଗୁଟେ ସାଇଡ୍ କେ ଟିକେ ଜାଗା ଥିଲା ଯେ ସେନେ ମୁଇଁ ବସିଥିନି। ଆଜବେଷ୍ଟର ଅଧା ଦିଆ ହେଇଛେ ବେଲେ ନା, ସେନ୍ତା ଜାଗା ବି ନା ହେଟା ନାଇଁସେ। ଆଉ ଦେଖୁନ୍ କେନ୍ତା ବର୍ଷା ହଉଛେ ଯେ ମୁଇଁ ଦେଖଉଛେ, ଏଇଟା ପୁରା ବହୁତ୍ ବର୍ଷା ହଉଛେ। ଆଉ ଇନେ ସବୁ ନା କେନ୍ତା ବର୍ଷା ହଉଛେ ଦେଖୁନ୍। ତାର୍ ପଛେ ଆମେ ଟିକେ ବର୍ଷା କମଲାକେ ଘରକେ ପଲେଇ ଆସିଥିନୁ। ଆଉ ଦେଖୁନ୍, ବର୍ଷା କେନ୍ତା ହଉଛେ ଯେ ପୁରା ଭିଜି, ଅଧା ତ ମୁଇଁ ଭିଜି ବି ଯାଇଥିନି ନ।